ଚାଲୁନ୍ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ମୁଇଁ ଦେଖେଇଦେମି ମୋର୍ ଶାଶୁ ମାର୍ ଲାଗି ମୁଇଁ କାଣା ମଗେଇଥିଲି ଯେ। ଇଟା ଘୁଟନାର ବେଲ୍ଟ। ମୋର୍ ଶାଶୁ ମାର ନା ଘୁଟନାଟା ବହୁତ ଦରଦ କରସି, ଘୁଟନା ବେଲେ ଆଣ୍ଠୁ ବହୁତ ଦରଦ କରସି, ହେଥିର୍ଲାଗି ମତେ କହିଥିଲେ ବେଲ୍ଟ ମଗେଇଦେବୁ ବୋଲି। ତ ମୁଇଁ ତାଙ୍କର୍ ଲାଗି ମଗେଇ ଦେଇଥିଲି। ଆଉ ତାଙ୍କର୍ ଗୁଟେ ଆଣ୍ଠୁ ଚା'ସି ବେଲେ ଗୁଟେ ନ ଲଗାମି, ଆର୍ ଗୁଟେଟା ଥିବା, ଯେବେ ଇଟା ଢିଲା ହେଇଯିବା, ଫେର୍ ଗୁଟେକେ ବହରାମି ବଏଲେ ଏଇଟା ଲଗେଇ ପକାଲେ ଦେଖ। ଆଉ ଶୀତ୍ ମାସ୍ ହେଲେ ଦେଖବ ବେଶୀ ଟିକେ ଗୋଡ଼୍ ହାତ୍ ତାଙ୍କର୍ ଦରଦ୍ ବି କରସି ମୋର୍ ଶାଶୁ ମାର। ଆଉ ହେନ୍ତି ବି ସେ ଚାଲସନ୍ ନି, ପୁରା ଭଲ୍ ହିସାବେ ଚାଲି ନାଇଁ ପାରନ୍, ଟିକେ ଲେଡ଼ଗାଡ଼ା ବି ଚାଲସନ୍। ତ ଏଟା ଲଗାଲା ପରେ ଭଲ୍ କରି ଚାଲି ବି ପାରବେ। ଦରଦ୍ କରସି ନା, ହେଥିର୍ଲାଗି ଦରଦ୍ କଲା ପରେ ବି ସେ ସବୁ କାମ୍ କରସନ୍ କି ଇଟା ଚେଉଛେ ଯେ ମୁଇଁ ନାଇଁ ଚଢ଼େଁ ସିଢ଼ିଆ କି କାଣା ନି, ସେ ସବୁବେଲେ ତଲ୍ ଉପର୍ ସବୁ କାମ୍ ସେ ତାଙ୍କର୍ ଯେନ୍ଟା କର୍ମ ଏ ନା, ସେ ସବୁଟା କରସନ୍। ଆଉ ଇଟା ସେ କରୁଥିଲେ, ମୁଗ୍‌କେ ଦଲୁଥିଲେ। ଆମେମାନେ ଇ ଜିନିଷ୍ କିଛି ବି ନାଇଁ ଜାନୁ। ମୋର୍ ଶାଶୁ ମା ଅଛନ୍, ସେ ସବୁ କରିଦେସନ୍। ମୁଗ୍ ଦଲିଦେବେ ୟା ଫିର୍ ଚଉଲ୍ ବାଛବାର୍ ଥିବା ହେଟା କରିଦେବେ। ଇ କାମ୍ ମାନେ ମୋର୍ ଶାଶୁ ମାର ଥିସି, ଏନ୍ତା କାମ୍ ମାନେ ଆମକୁ କରବାର୍ କେ ନାଇଁ ପଡ଼େ। ତ ଆପଣମାନଙ୍କୁ ମୋର୍ ଛୋଟ ଭିଡିଓ କେନ୍ତା ଲାଗଲା? ଭଲ୍ ଲାଗିଥିବା ବୋଲେ ଲାଇକ୍ ଟେ କରବେ।